ହ୍ୟାଲୋ, ହାଏ, ନମସ୍ତେ। ମହାକାଲ ସମ୍ବଲପୁରୀ ବ୍ଲଗ୍‌ର ଆଉ ଗୋଟେ ନୂଆ ଫ୍ରେଶ୍ ଭିଡ଼ିଓରେ ସମସ୍ତଙ୍କୁ ବହୁତ ବହୁତ ସ୍ୱାଗତ। ତ ଆଜି ଭାବୁଥିଲି ଭିଡ଼ିଓ ନାଇଁ ବନାନା ବୋଲିକରି, ବାକି ନାଇଁ ବନାଲେ ତ ନାଇଁ ହୁଏ ବୋଲି ଫିର୍ ବନାବାର ଷ୍ଟାର୍ଟ କଲି। ତ ଟାଇମ୍ ହେଇଗଲା ନା। ଏବେ ଦେଖୁନ୍ ଟିଫିନ୍ ପତ୍ର କାଣା ବନାମା। ପରୀ ପ୍ରେମ୍ ତ ଟିଉସନ୍ ଯାଇଛନ୍ ଚୁଡ଼ା ଚୁଡ଼ି ଟିକେ ଖାଇକିରି। ତ ମୁଇଁ ଏବେ ବନାବାର ଷ୍ଟାର୍ଟ କରମି ଟିଫିନ୍ ଟିକେ। ତାପରେ ଟିଫିନ୍ ବନାବା ଷ୍ଟାର୍ଟ କରମି। ଆଉ ଚଉଲ୍ ବରା ଟିକେ ବନାମି କାଲ୍‌କେ, ତ ତାର୍ ପ୍ରିପାରେସନ୍ ବି ଆଜି କରିକି ରଖିଥିମି, ଦେଖଉଛେଁ ଆପଣମାନଙ୍କୁ। ତ ମୁଇଁ ଆଜି ଟିଫିନ୍ ନାଇଁ ବନେଇନା, ଗୁଟେ ହେଲ୍ଦି ଜିନିଷ୍ ବନଉଛେଁ, ଯେନ୍ଟା କାଙ୍ଗୁ ଆଉ ଯେନ୍ଟା କୋଦୋ ଚଉଲ୍ ମିଶିକରି ଗୁଟେ ଖିରି ତିଆରି କରିବି। ଯେନ୍ଟା ଦେଖୁନ୍, କାଙ୍ଗୁ ଚଉଲ୍ ଦେହର୍ ଲାଗି ବହୁତ ଭଲ୍, ସୁଗର ପେସେଣ୍ଟ ମାନେ ତ ପ୍ରାୟ ଖାଇସନ୍ ଇଟା। ତ ସକାଲୁ ଆଜି କିଛି ଟିଫିନ୍ ନାଇଁ ବନେଇନା, ମୁଇଁ କାଙ୍ଗୁ ଚଉଲ୍ ଖିରି କରମି, ଦେଖୁନ୍। ତ ଏଇଟାକେ ମୁଇଁ ଧୁଇ ଦଉଛେଁ, ତାପରେ ବନାବାରଟା ଷ୍ଟାର୍ଟ କର୍ମା। ଦେଖୁନ୍, କାଙ୍ଗୁ ଚଉଲ୍ ମୁଇଁ ଧୁଇ ଦେଲି ନା। ନର୍ମାଲ୍ ଚଉଲ୍ ମାନଙ୍କର୍ନୁ କାଙ୍ଗୁ ଚଉଲ୍‌ର ପାଣିଟା ଟିକେ ଅଲଗା ଆଇସି ଆଉ ଘିଅ କଲର୍ ଟାଇପ୍‌ର ହେଇକରି ବାହାରିବା। ଇନର୍ ପାଣିଟା ଟିକେ ଅଲଗା ଦେଖାଯାଇସି। ଦେଖୁନ୍, ଏବେ ମୁଇଁ ଏଟାକେ ବନଉଛେ ଖିରି। ପାଖାପାଖି ମୁଇଁ ପାଞ୍ଚ ଥର୍ ଧୁଇଲି ନା, ଫିର୍ ବି ପାଣିଟା ସେମ୍ ଏକା ଆସୁଛି ଏନ୍ତା। ତ ବସେଇଦେଲି ନା ମୁଇଁ ଛୋଟ୍ ଡେକ୍ଚି ଗୁଟେ, ଇନେ ଏବେ ଘି ଟିକେ ଦେମା, ଦେଶୀ ଘି। ଅଛେ ଆମର୍ ଘରେ ବନାଲା ଘି, ଯେନ୍ଟା କି ଦେଖୁନ୍ ବହୁତ ସୁନ୍ଦର କଲର୍ ଆସିଛେ। ତ ଖିରି 1.5 କପ୍ ଚଉଲ୍ ନେଇଥିଲି ମୁଇଁ, କାଙ୍ଗୁ ଚଉଲ୍, ତାର୍ ହିସାବେ ଗୁଟେ ଡୁଆ ଚିନି, ଗୁଟେରୁ 1.5 ଡୁଆ ଚିନି ଦେମା। ସେ ଚଉଲ୍‌ରେ ଟିକେ ଅଧିକ୍ ଚିନି ଲାଗ୍ସି, କିନ୍ତୁ କାଙ୍ଗୁ ଚଉଲ୍‌ରେ ଟିକେ କମ୍ ଲାଗ୍ସି। ତ ଆମେ ଯେତେ ଚିନି କମ୍ କର୍ମା ଭଲ୍, ଦେହର୍ ଲାଗି ବି ଭଲ୍। ତ ଆମର୍ ଖିରିଟା ରେଡ଼ି ହେଇଗଲା। କାଙ୍ଗୁ ଚଉଲ୍‌ର ଖିରି ଦେଖବାର୍ ଲାଗି ବି ଟିକେ ଅଲଗା ଆଉ ଖାଇବାର୍ ଟେଷ୍ଟ ବି ଟିକେ ଅଲଗା। ଇନେ ଆପଣମାନେ ଚାହିଁଲେ କାଜୁ କିସମିସ୍ ଦେବେ, ନାଇଁ ଦେଲେ ବି ଚଲବା, ହେନ୍ତା କିଛି ନାଇଁ। ଖାଲି ମୁଇଁ ବାସ୍ନା ଲାଗି ତେଜ ପତ୍ର ଟିକେ, ଦେଶୀ ଘି ଟିକେ ୟୁଜ୍ କରିଛେଁ। ଦେଖୁନ୍, ବହୁତ ସୁନ୍ଦର ଭାବେ ତ ରେଡ଼ି ହେଇଗଲା, ମୁଇଁ ସର୍ଭ କରୁଛେଁ ଏବେ। କାର୍ ଲାଗି ଏଇଟା? ଇଟା ମୋର୍ ଲାଗି। ଏଟା ଭାଇ ଲାଗି, ଭାଇ। ନାଇଁ। ତ କାଙ୍ଗୁ ଚଉଲ୍ ଖିରି ରେଡ଼ି ହେଲା ପରେ ବାବୁ ମୁଇଁ ନି ଖାଏଁ ବୋଲି କହୁଛେ। ଦେଖୁନ୍, ଟିଭି ଦେଖବାରେ ସେ ବ୍ୟସ୍ତ ପୁରା ବାବୁ। ତ ପରୀ ଝୁଲା ଝୁଲି ଝୁଲି ଖିରି ଖାଉଛି। କେନ୍ତା ଲାଗୁଛେ ମାମା? ଭଲ ଲାଗୁଛେ। ପଡ଼ିଯିବା ଦେଖ। ତ ଚାଲ, ମୁଇଁ ବି ଖାଇସି, କେନ୍ତା ଲାଗୁଛେ ଦେଖୁଁ। ପରୀ ତ ଭଲ୍ ଲାଗୁଛେ ବୋଇଲା। ଖାଇ ଦେଖୁଁ ଟେଷ୍ଟ। ବଢ଼ିଆ ଲାଗୁଛେ, ଚିନି ଟିକେ କମ୍ ଅଛେ, ଯେନ୍ଟାକି ମା ଆମର୍ ନାଇଁ ଖାନ୍, ସୁଗର ଅଛେ ବୋଲି ମୁଇଁ ଟିକେ କମ୍ ଚିନି ପକେଇଛେଁ। ପତରର ତରକାରୀ କର୍ମା ଆଜି, ବହୁତ ଦିନ ପରେ କର୍ମି ମୁଇଁ। ଗୋଟେ ଦୁଇ ଥର କରିଥିଲି, ଭଲ୍ ଲାଗୁଥିଲା। ବାକି ଗୋଟେ ମଝିରେ କେନ୍ ସାରୁ ଗଛ ଗୋଟେ ଲଗା ଯାଇଥିଲା, ଯେନ୍ଟାକି ସେନର୍ ପତ୍ର ନିକେ ରୋଷେଇ କଲେ ପୁରା ରାଗ୍ ରାଗ୍ ଲାଗୁଥିଲା, ଖାଇ ନି ହଉଥି, ଟଣ୍ଟି ପୁରା ଖେରଖେରି ଯାଉଥିଲା। ତ ମୁଇଁ ନି ବନଉଥି ବହୁତ ଦିନ ହେଲା, ଆଜି ବନାବି ବୋଲି ଭାବୁଛେଁ। ତ ଯଉଁ ଖାଇ ସାରିଲା ପରେ ଏବେ ସାରୁ ପତ୍ର ଟିକେ ତୁଲମା ଆଉ ବନାମା ତରକାରୀ। ତ ଟିଫିନ୍ କଲା ପରେ ଏବେ ଭାତ ଡାଲି ବସଉଛେ। ଟାଇମ୍ ହେଇଗଲାନ, 11 ବାଜିଲାନ। ତାପରେ ସାରୁ ପତ୍ର ଟିକେ ତୁଲି ଯିମା, ଚକୁ ଆନସି ମୁଇଁ। ତ ଚକୁ ଆନଲି ଏବେ ଯୋଉ ସାରୁ। ସାରୁ ପତ୍ର ଟିକେ ତୁଲି ଆନମା, ବହୁତ ଦିନ ହେଲାନି ବନାବା ବୋଲି। ଭାବୁଥିଲି ବହୁତ ଦିନ ବନାବି ବୋଲି, ଆଜି ବନାମା। ତ ଆମେ ଆସ୍ନୁ ସାରୁ ଗଛ୍ ଯେନେ ଅଛେ, ପତର୍ ମାନେ ତ ଆକ୍ଚୁଆଲି ଛୋଟ୍ ଛୋଟ୍ ହେଇଛେ। ଦେଖନ୍, ବାକି ବହୁତ ସୁନ୍ଦର ହେଇଛେ, ପୋକ୍ ନି ଲାଗବାର୍ ପତର୍ ମାନେ। ଦେଖଉଛେ ମୁଇଁ ପାଖରୁ। ଦେଖ, ବଢ଼ିଆ ହେଇଛେ। ବେଶୀ ନାଇଁ, ପାଞ୍ଚ ଛଅଟା ପତର୍ ନିଲେ ହେଇଯିବା ନା। ମମି। ଓ, ଦେଖ ସାରୁ ପତର୍। ଧର ମା। ପୋକ୍ ନି ହେବାର୍, ବଢ଼ିଆ ହେଇଛେ ସବୁ ଯାକ ପତର୍। ବାଃ। ବଢ଼ିଆ ହେଇଛେ ନା? ମସ୍ତ ହେଇଛେ ଦେଖ। ମମି, ଏଇଟା ଆଉ ଗୁଟେ ତୁଲି ଦେ। ରାଗ୍ ଲାଗ୍ବା କି କେନ୍ତା, ସେ ମଝିରେ ତ ରାଗ୍ ରାଗ୍ ଲାଗୁଥିଲା ନାଇଁ କି, ମଝିରେ ଗୋଟେ ଥର ପଡ଼ିଥିଲା ଯେ। ଏବେ ତ ନି ଲାଗେ ଭଲିଆ ଲାଗୁଛେ। ଧର। କେତେଟା? ଆଉ ଦୁଇଟା ତୁଲିବି କେ ପତର୍? ସେ ବଡ଼ଟା ତୁଲ, ହେଟା ବଡ଼ଟା ତୁଲ, ଏଇ ବଡ଼। ଏଇଟା? ହେଇଟା। ଓ, ଏଇଟା। ଏଟା ପୁରା ବଡ଼। ହଁ। ତ। ଧର, ଏଇନା ଦୁଇଟା ତୁଲମା ଆରୁ। କେତେ ବଡ଼ ଏଇଟା। ନା? ଏଇନା ଦୁଇଟା ତୁଲମା କେନ୍? ଦେଖ, ତୁଲବା। ଗଛ ପୁରା ଢାଙ୍କି ଦେଇଛେ। ତ ହେଇଯିବା ନା? ଲେକିନ୍ ଆମେ ବାଡ଼ିଆଡ଼େ ଆସିଥିଲୁ ସାରୁ ପତର୍ ତୁଲବାର୍ ଲାଗି, ତୁଲନୁ ନା। ଏଥର ତ ବେଶୀ କିଛି ନି ଲଗାବାର, ପାଣି ଜମି ଯାଉଛି ବର୍ଷା ହେଲେ। ଏଟା ଦେଖୁନ୍ ଟମାଟୋ ଗଛ ମାନେ ଯେନ୍ଟା କି ଛୋଟ ଛୋଟ ଅଛେ ତାଲି। ନି ହେବାର, ଏବେ ଲଗା ହେଇଛେ ଟମାଟୋ, ବାଇଗଣ। ଏବେ ଦେଖୁନ୍ କାଙ୍କଡ଼ ହେଇଛେ। ଏଟା ହେଲା ମାଖନ୍ ଗଛ୍। ଆଜି ଏଟା ଫାଷ୍ଟ ଫୁଲ୍ ଫୁଟିଛେ। ଝାଉଁଲି ଗଲାନ ପୁରା ସକାଲୁ। ଏଟା ମାଖନ୍ ବଢ଼ିଆ ହେଇଛେ। ତାପରେ କାଙ୍କଡ଼ ଅଛି ପାଖେ ପାଖେ। ତାପରେ ଏଟା ତ ହଲ୍ଦି ଗଛ୍, ସେଦିନ ଦେଖିଥିଲି। ଦେଖଉଛେଁ ମୁଇଁ ଆଉ ଗୋଟେ ଜିନିଷ୍, ଯେନ୍ଟା କି କଞ୍ଚା ଲଙ୍କା ଗୋଲ୍ ଗୋଲ୍ଟା। ଆକ୍ଚୁଆଲି କାଙ୍କଡ଼ ଗଛଟା ଚାର୍ ପାଞ୍ଚଟା ଅଛି। ଏଟା ଗୋଟେ କାଙ୍କଡ଼ ଗଛ୍, ତାର୍ ପାଖେ ଗୋଟେ ଅଛି ବହୁତ ଇଣ୍ଟରେଷ୍ଟିଂ ଜିନିଷ୍, ଯେନ୍ଟା କି ଆପଣମାନେ ଦେଖିଥିବେ, ଗୋଲ୍ ଗୋଲ୍ କଞ୍ଚା ଲଙ୍କା, ଯେନ୍ଟା କି ଏବେ ଫଲବାର୍ ଷ୍ଟାର୍ଟ ହେଇଛେ। ଦେଖୁନ୍, ତାର୍ ବହୁତ ସୁନ୍ଦର ହେଇଛେ। ଇ ମିର୍ଚାଟା ବହୁତ ରାଗ୍ ଏ। ଏଟା ତ ତାର୍ ପାଖେ ଅଛି ଏଟା ଘି କୁଆଁରୀ, ତାପରେ ସପୁରୀ ପଣସ୍। ମୁଇଁ ସପୁରୀ ପଣସ୍ ହେଇଥିଲା ଆକ୍ଚୁଆଲି ଦେଖେଇ ନି ପାରିନା। ତ ଏଟା ହେଲା ସ୍ଥଳ ପଦ୍ମ, ଯେନ୍ଟା କି ଉପର ତକ୍ ଯାଇଛି। ନା ଛୋଟିଆ କରଲା ଗଛ ଗୁଟେ ବି ଅଛି, ଯେନ୍ଟା କି ଦେଖୁନ୍ କଞ୍ଚା ଲଙ୍କା ତାର୍ ମାନେ ଲମ୍ବା ଲମ୍ବା ହେଇକରି ଛୋଟ ଛୋଟ ହେଇକରି ସୁନ୍ଦର ହେଇଛି। ହଉ, ଏବେ ଚାଲ ବନାମା ସାରୁ ପତ୍ରର ତରକାରୀ। ପରି ଧରିକି ସିଧା ଦୌଡ଼ିବାରେ ଲାଗଲା। ତ ପରି କାଟୁଛେ ସାରୁ ପତ୍ରର ନଡ଼ା। ଏବେ ଆମେ ତରକାରୀ କର୍ମୁ। ଆଜି ପରି କରବା ତରକାରୀ। ସାରୁ ତରକାରୀ ହେବା ଏଇଟା ଦାଦା। ଖଟା ବେଲେ ଦହି ଟିକେ ଥିଲେ ତ। କଦଲୀ ଭଜା। କଦଲୀ ଭଜା ନାଇଁ। ଚାଲ, ଧୁଆ ଧୁଇ କରୁ ଏଇଟା। ତ ମୁଇଁ ପତର୍ ଧୋଉଥିଲି, ପରି ନାଇଁ ବଏଲା, ଆଉ ନିଜେ ଧୋଉଛେ। ମମି, ମୁଇଁ ଟିକେ ଧୋଇବି, ତମେ ନାଇଁ କର ବଏଲା ବେଲେ ହଁ ବଏଲି ମୁଇଁ, ସେ ନିଜେ ଧୋଉଛେ ପତର୍କେ। ଦେଖୁନ୍, ମାମା ଧୁଇ ଜାନୁଛୁ ତ? ଆଚ୍ଛା, ଠିକ୍ ଅଛି। ତ ସାରୁ ପତର୍ ଯାକ ସବୁ ପରି ଧୋଇଛେ। ମୁଇଁ ଧୋଇଥିଲି ତ ନାଇଁ ମମି, ମୁଇଁ ନିଜେ ଧୋଇବି ବଏଲା, ବେଲେ ମୁଇଁ ତାକେ ଛାଡ଼ିଦେଲି। ତ ଦେଖୁନ୍, ପରି ବଢ଼ିଆ ଧୋଇଛେ। ସରିଲା କେ ମାମା? ଟିକେ ଅଛି। ହଁ। ତାକେ କାଟାକୁଟି କର୍ମା। ଆକ୍ଚୁଆଲି ଏଇଟା ମୁଇଁ ଫୋଲ୍ଡ କରିକରି ବଏଲ୍ କରିକରି ଟିକେ କରବି। ସାରୁ ପତର୍କେ ଚୁନା କରିକରି ଟିକେ କାଟି କରି ବି ତରକାରୀ କଲେ ଭଲ୍ ଲାଗ୍ସି। ପିସ୍ ପିସ୍ କରି କାଟିକରି ମୁଇଁ କରବି, ଦେଖାବି ସେଟା ମୁଇଁ। ବେଶୀ ତ ଦେଖେଇ ନି ପାରେ, ଜଷ୍ଟ ଟିକେ ଟିକେ। ତ ଦେଖୁନ୍। ଇଟା ବେସନର ବେଟରଟେ ରେଡ଼ି କରିଛେଁ ମୁଇଁ, ଯେନ୍ଟା କି ହଲ୍ଦି ଟିକେ ଦେଇଛେଁ, ନୁନ୍ ଟିକେ, ମିର୍ଚା ପାଉଡର୍ ଟିକେ ଦେଇଛେଁ, ତାପରେ ହଲ୍ଦି ପାଉଡର୍ ଟିକେ, ଜିରା ପାଉଡର୍, ଧନିଆ କରି ଫେଣ୍ଟି ଦେଇଛେଁ। ଇଟା ଏବେ ଆମର୍ ସାରୁ ପତ୍ରରେ ଦେଇକରି ଫୋଲ୍ଡ କର୍ମା। ତ ସାରୁ ପତ୍ରରେ ମୁଇଁ ବେଟର୍ ଲଗେଇ ଦଉଛେଁ ସବୁଆଡ଼େ, ତାପରେ ଫୋଲ୍ଡ କର୍ମା। ସବୁ ସାଇଡ୍ ସାଇଡ୍ରେ ଦେମା। ଗୁଟେ ଥର ବେଟର୍ ଲାଗଲା ବେଲେ ଆଉ ଖୁଲେ ଏକା ନି ନାଇଁ କା। ତ ବେଟର୍ ସବୁଆଡ଼େ ଲଗେଇଦେଲି ନା ମୁଇଁ। ତ ଏବେ ତାର୍ ଉପରେ ଆଉ ଗୁଟେ ପତର୍ ଦେଇଦେମା। ତାର୍ ଉପରେ ଫିର୍ ଆଉ ଥରେ ବେଟର୍ ଦେଇକରି ତାକେ ଫୋଲ୍ଡ କର୍ମା। ତ ସାରୁ ପତ୍ର ଫୋଲ୍ଡ କରିଦେଲି ନା, ଇ ଉପରେ ବେସନ ବେଟରଟା ଇଟା ପରି ଦେଇଦେଇଛେ ଟିକେ ଅଧିକା, ମୁଇଁ ବି କରବି, ମୁଇଁ ବି କରବି ବୋଲିକରି। ତ ଏବେ ଏଇଟାକେ ଟିକେ ବଏଲ୍ କର୍ମା, ମାନେ ପାଣି ବଏଲ୍ ହେଲେ ତାର୍ ଉପରେ ଗୋଟେ ଛାଞ୍ଚ ଦେଇକରି ଏଟାକେ ଟିକେ ଷ୍ଟିମ୍ ହେବାର୍ ଲାଗି ଛାଡ଼ମା। ତାପରେ ଏଟାକେ କଟିଂ କରି କରି ତରକାରୀ ବନାମା। ଆକ୍ଚୁଆଲି ଇଟଲି ଛାଞ୍ଚରେ ଯେତେବେଲେ ଷ୍ଟିମ୍ କରବେ ବହୁତ ବଢ଼ିଆ ହେସି। ତ ମୁଇଁ ଇଟଲି ଛାଞ୍ଚ ନାଇଁ କରିନା, ଡାଇରେକ୍ଟ କଢ଼େଇରେ ପାଣି ଦେଲି, ଷ୍ଟାଣ୍ଡ ଦେଲି ଆଉ ତାକେ ସିଝବାର୍ ଲାଗି ଛାଡ଼ିଛେଁ। ତ ଦେଖଉଛେଁ। ତ ସିଝବାର୍ ଲାଗି ମୁଇଁ ଛାଡ଼ିଥିଲି, ସିଝିଗଲା ନା, ବହୁତ ସୁନ୍ଦର ହେଇଛେ। ତ ଏବେ ଇଟାକେ ମୁଇଁ ପିସ୍ ପିସ୍ କରି କାଟୁଛେଁ। ପିସ୍ ପିସ୍ କରି କାଟିଥିଲି ମୁଇଁ, ଦେଖୁନ୍ ବହୁତ ସୁନ୍ଦର ହେଇଛେ ପୁରା। ଦେଖୁଛି ଗୁଟେ। ଏବେ ଏଟାକେ ଭାଜିଦେମା ଆଉ ତରକାରୀ ବନାମା। ତେଲ୍ ପୁରା ଗରମ ହେଇଗଲା ନା, ଏବେ ମୁଇଁ କେତେଟା ଭାଜି କରି ଦେଖଉଛେଁ। ଦେଖୁନ୍, ସୁନ୍ଦର କରି ଭାଜି ହେଇଗଲା। ଏବେ ତରକାରୀ ବନାବା ଷ୍ଟାର୍ଟ କର୍ମା। ତ ବେସରଟା ରେଡ଼ି ହେଇଗଲା। ଆକ୍ଚୁଆଲି ଏଟା ମସଲା ନାଇଁ ସେ, ସୋରଷ ବେସର। ବେସରରେ ଏଇଟା ମୁଇଁ କରୁଛେଁ। ଦହି ଟିକେ କମ୍ ଅଛେ, ସେଥିର୍ଲାଗି ମୁଇଁ ଟମାଟୋ ଟିକେ ଅଧିକା ଦେଇଛେଁ। ଗ୍ରେଭିଟା ହେଇଗଲାନ, ଏବେ ସାରୁ ପତ୍ରର ଯେନ୍ ପିସ୍ ବନେଇଛୁଁ, ଏବେ ଏନ ପକେଇଦେମା। ଆଉ 2-3 ମିନିଟ୍ ପରେ ଗ୍ୟାସ୍ ଅଫ୍ କରିଦେମା। ଫାଇନାଲି ତରକାରୀ ବନିକି ରେଡ଼ି ହେଇଗଲା। ଏଟା ଆକ୍ଚୁଆଲି ସୋରଷ ପଡ଼ିଛେ, ତ ଟିକେ ଥଣ୍ଡା ହେବାର୍ ଲାଗି ଦେମା। ସୋରଷ ତରକାରୀଟା ଯେତେ ଥଣ୍ଡା ହେବା, ସେତ୍କି ତାର୍ ଟେଷ୍ଟ ବଢ଼ାବା। ତ ଏଇଟା ଥଣ୍ଡା ହଉ। ତ ପରି ସାରୁ ତରକାରୀ ଖାଇବା ଷ୍ଟାର୍ଟ କରୁଛେ, ସାରୁ ପତ୍ରର। ଭଲ୍ ଲାଗୁଛେ ନି ମମି? ହଁ। ହଇ। ଖାନା ପିନା ସରଲା ପରେ ଆମେ ହେଇଗଲୁ ରେଡ଼ି। ପ୍ରିନ୍ସି ଘରକେ ଯିମୁ। ଆକ୍ଚୁଆଲି ଆଜି ତାକର୍ ଶନି ମେଲା ସରବାର ଅଛେ, ତ ଆମେ ଏଇଟା ରେଡ଼ି ହେଇକରି ଯାଉଛୁଁ। ଗଲା ଶନିବାର ଆମର୍ ଶନି ମେଲା ସରଲା, ଆର୍ ଆଜି ତାକର୍ଟା ସରବା। ତ ଆମେ ଏଇଟା ଶନି ମେଲାରେ ଯିବାର୍ ଲାଗି ରେଡ଼ି ହେଲୁ ନା। ତ ଚାଲ ଦେଖମା। ତ ଏଇଟା ହେଲା ପୂଜା ଜାଗା। ଦେଖୁନ୍, ପୂଜା ସରିଗଲାନ ଅଲମୋଷ୍ଟ। ଆମେ ଏବେ ଭୋଗ ଖାଇଲୁ ଆଉ ଏବେ ଯାଉଛୁ। ତ ଏଇଟା ହେଲା ଶନି ମେଳାର ଭୋଗ ପ୍ରସାଦ। ତ ଭୋଗ ଖାଇବା ଷ୍ଟାର୍ଟ କରୁଛନ୍। ନା, ନା, ଦେଖ। ଆସ୍ଥା, ହ୍ୟାଲୋ କର। ହ୍ୟାଲୋ। ପରି। ତ ଆମେ ଇ ସାଇଡ୍କେ ଆସିକରି ଖାଉଛୁଁ, ସିଆଡ଼େ ସମସ୍ତେ ଅଛନ୍। ଦେଖବାର୍ ଲାଗି ଆପଣମାନେ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍, ଲାଇକ୍ କରୁନ୍ ଆଣ୍ଡ କମେଣ୍ଟ କରୁନ୍। ତ ମିଲମା ଗୁଟେ ନୂଆ ଫ୍ରେଶ୍ ବ୍ଲଗ୍ରେ, ସେତେବେଲେ ଲାଗି ଜୟ ଜଗନ୍ନାଥ।